ଲିପଷ୍ଟିକ୍ କିଏ କିଣିଦେଲା ରେ, ଟେଣେଣେ। ଏଇ ଯେନ୍ ଦିଶୁଛେ ନା ବ୍ରୋ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜି ମୁଇଁ ଗୁଟେ ନୂଆ ଜିନିଷ୍ କହବାର୍ ଲାଗି ଲାଗୁଛେ। ନୂଆ ତ ନାଇଁ, ପୁରୁଣା ଜିନିଷ୍, ଯେନ୍ଟା ଆମେ ଛୁଆ ବେଲେ ବହୁତ କନଫ୍ୟୁଜ୍ ହଉଥିଲା। ଆଉ ଆପଣମାନେ ଦେଖିପାରୁଛନ୍, ମୁଇଁ ଯେନ୍ ଗଛ୍ ତଲେ ଠିଆ ହେଇଛେଁ, ସେଟାକେ ଶାଗୁନ୍ ଗଛ୍ କହେସନ୍, ଶାଗୁନ୍। ଆକ୍ଚୁଆଲିରେ ଇଟା ଶାଗୁଆନ୍ ଏ, ବଟ୍ ଆମେ ଛୁଆ ବେଲେ ସାବୁନ୍ ଗଛ୍, ଶାଗୁନ୍ ଗଛ୍ କହୁଥିଲୁ। ତ ଚାଲୁନ୍, ମୁଇଁ ଆଜି ଦେଖାବି କି ସେଥିର୍ ଗୁଟେ ଟ୍ରିକ୍, ନୂଆ ଜିନିଷ୍, ଆଉ କାଣା ସେ ଟ୍ରିକ୍ଟା ଦେଖୁଛନ୍। ଓକେ। ତ ଯେନ୍ତା ଦେଖିପାରୁଛନ୍, ମୁଇଁ ଏବେ, ଏଇଟା ଦେଖ, ଶାଗୁଆନ୍ ଗଛର ତାର ପତର୍ ଏ, ଛୋଟ ପତର୍ ଏ। ଇ ପତର୍କେ ଆମେ ଛୋଟ ବେଲେ କାଁ କରୁଥିଲା ନା, ଏନ୍ତା ଟିକେ ଚିରି ଦଉଥିଲା, ହେ କେଁ? ଆଉ ହାତଟା ଦେଖ, ଏବେ ସାଫ୍ ଅଛେ। ଆଉ ହାତରେ ଏନ୍ତା, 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 ଏନ୍ତା ଘାରି ଦଉଥିଲା ଏନ୍ତା। ୟାଦ ଅଛେ? ଯାହା ଯାହାକେ ୟାଦ ଅଛେ ଭାଇ, କମେଣ୍ଟ କରବ। ଏନ୍ତା, ଏନ୍ତା, ଏନ୍ତା ଘାରଲା ପରେ ଟେଂ, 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 ଯାଦୁ, ଲାଲ ହେଇଯାଉଛେ, ଦେଖ, ଲାଲ। ଆଉ ଟିକେ କଇଁଲି ଗଛଟା ଆନବ ପତରଟା, ଏଇଟା ପତର ଏ। ଏନ୍ତା ଯିଏ ଯେ କରିଛ ଭାଇ, କମେଣ୍ଟ କରବ ଜରୁର, ଯିଏ ଯେ କରିଛ କମେଣ୍ଟ କରବ। ଏ ଦେଖ, ଏ ଦେଖ। ଲାଲ, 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 ଲାଲ ଲିପଷ୍ଟିକ୍ କିଏ କିଣିଦେଲା ରେ, ଟେଣେଣେ। ଏଇ ଯେନ୍ ଦିଶୁଛେ ନା ବ୍ରୋ? ଆଉ ମିଥ୍ ଇଟା ଥିଲା କି ଏନ୍ତା ଘଷଲେ ସାବୁନ ବାହାରସି, ଫେଫଲ ବାହାରସି ବୋଲି। ତ ଯେନ୍ ଯେନ୍ ମାନେ ଇଟା ହଁ ଟ୍ରୁ ଥିଲା, ତୁମେ ମାନେ ଏକ୍ସପିରିଏନ୍ସ କରିଛ, କମେଣ୍ଟ ଜରୁର କର। Thank you.